ମୁଇଁ ଅର୍ଡର କରିଥିନି ଅନଲାଇନ ନେ, ଇନଷ୍ଟାଗ୍ରାମରୁ ନାଇଁ ଜାନଲା ୱେବସାଇଟରୁ ଗୁଟେ ଅର୍ଡର କରିଥିନି। ତ କାଣା ଆସିଛେ ଇଟା ଦେଖମା। ତ ମୁଇଁ ମଙ୍ଗେଇଥିନି DJI Osmo pocket camera. ତ କାଣା ଆସିଛେ ଆସ ଦେଖମା, ଆସ ପାଖକେ ଆସ। ତ ମୋର୍ ଭୁଲ, ପହେଲା ଭୁଲ କାଣା ହେଲା ବୋଲେ, ମୁଇଁ ନାଇଁ ଦେଖିକରି ରିସିଭ କରିଦେନି, ଆରୁ ଜୋଶ ମାରେ ପୁରା ଘରକେ ଆଇନି, ତାପରେ ପକେଟ ଖୋଲୁଛେଁ ହେଲା। ତ ଏ ଭିତରେ କାଣା ହଉଛେ ଦେଖିଦେମା। ତ ଇନେ କାଣା ଅଛେ ଦେଖ ଭାଇ, ଇନେ ଲେଖା ହେଇଛେ 2-in-1 vacuum cleaner। ତ ମୁଇଁ ମଙ୍ଗେଇଥିନି DJI pocket camera, ତ ଇନେ ଆସିଛେ ଭ୍ୟାକୁମ୍ କ୍ଲିନର। ତ ଏନ୍ତା ଦେଖ ଭାଇ, କାଣା ଆସିଛେ ଭାଇ, ଦେଖ ଇଟା। କାଣା ଆଇଛେ ଇଟା? ଇଟା ହଉଛେ ସେ ଭ୍ୟାକୁମ୍ କ୍ଲିନର, ଯେନ୍ଟା କି ସଫା ସୁଫି କଲା ବେଲେ ୟୁଜ୍ କରାଯାଏସି। ସେଇଟା ଆଇଛେ। ମୁଇଁ କାଣା ମଙ୍ଗେଇଥିନି ଗାଇଜ୍, ସେ ବ୍ଲଗିଂ କ୍ୟାମେରା, ଯେନ୍ଟା କି DJI Osmo pocket camera ବୋଲସନ୍, ସେଇଟା ମଙ୍ଗେଇଥିନି। ଆରୁ ଏନ୍ତା ଫ୍ରଡ୍ ହଉଛେ ଦେଖୁଛ। ହେଥିର୍ ଲାଗି ଆପଣ ମାନକେ ରିକ୍ୱେଷ୍ଟ କରଛେଁ, ନାଇଁ ଜାନଲା ୱେବସାଇଟରୁ ନାଇଁ କରବେ, ଯେନୁ ଯେନ୍ତା ଆଡଭର୍ଟାଇଜ ମାନେ ଆଏସି, ସେଠାନୁ ଅନଲାଇନ ସପିଂ ନାଇଁ କରବେ। କାଁ କାଜି ବୋଲେ ଆମେ ଏନ୍ତା ପରିସ୍ଥିତି ହଉଛୁଁ, ଆମର୍ ଭୁଲ ହଉଛେ, ତ ତମେ ବି ଦିନେ କେନ୍ତା ଶିକାର ହେଇପାର, ସେଥିର୍ ଲାଗି ଏନ୍ତା ଭୁଲ ନାଇଁ କର। ଆର୍ ଯେନ୍ଠାନୁ ଆପଣ ମାନେ ଜାନିଛନ୍, ସପିଂ କରୁଛନ୍ ସବୁବେଲେ, ସେନ୍ତା ଠାନୁ କରନ୍। ଆର୍ ଯେନ୍ଠାନୁ ଆପଣ ମାନେ ଅଲଗା ଲୋକର୍ନୁ ଶୁନିଛନ୍, ସେ ହିସାବେ କରନ୍। କାଁ କାଜି ବୋଲେ ଏନ୍ତା ଫ୍ରଡ୍ ଆଜିକାଲି ଚାଲିଛେ। ତ ମୁଇଁ ଆଜି ଫ୍ରଡ୍ ହେନି, ଫ୍ରଡ୍ର ଶିକାର ହେନି, ତମେ ବି ହେବ କାଲକେ। ସେଥିର୍ ଲାଗି ନାଇଁ ଜାନଲା ୱେବସାଇଟ୍ରୁ ବିଲକୁଲ ନାଇଁ କର, ଯେନ୍ଟା କି ବଡ଼ ବଡ଼ ସପିଂ ଆପ୍ ମାନଙ୍କ ଠାନୁ କର, ଯେନ୍ଟା କି ମିଶୋ, ମିନ୍ତ୍ରା, ଫ୍ଲିପକାର୍ଟ, ସେଇଟା ମାନଙ୍କ ଠାନୁ କର। ଆର୍ ନକଲି ଠାନୁ ନାଇଁ କର ଭାଇ। ଏନ୍ତା ମୁଇଁ ଗୁଟେ ଇନଷ୍ଟାଗ୍ରାମ ଆଡଭର୍ଟାଇଜ ଦେଖିଥିନି, ସେନେ ଦେଇଥିଲା, ଆଉ ସେଟା ଇଟା ଆଇଛେ। ତ ଏନ୍ତା ଭୁଲ ବିଲକୁଲ ନାଇଁ କର। ଆରୁ କାଣା କହେମି, ମୋର୍ ସାଙ୍ଗେ ହେଇଛେ, ଆପଣକେ ସାଙ୍ଗେ ବି କାଲକେ ହେବା। ତ ଯେନ୍ ମାନେ ବି ଭିଡିଓ ଦେଖୁଛ, ଏନ୍ତା ଭୁଲ ନାଇଁ କର। ଆଜି ମୁଇଁ ହେଇଛେ, କାଲକେ ତମେ ବି ହେବ। ତ ଗାଇଜ୍, ମୋର୍ ଭଲିଆ ଭୁଲ ନାଇଁ କର। ଯଦି ତମେ ମାନେ ଯେନ୍ ଠାନୁ ବି ଅନଲାଇନ ସପିଂ କରଛନ୍, ପହେଲା ଚେକ୍ କର କାଣା ଅଛେ ଭିତରେ, ତାପରେ ପେମେଣ୍ଟ କର। ମୁଇଁ ତ ଜୋଶ ମାରେ ଥିନି, ସରଦା ମାରେ ଥିନି ପୁରା। ମୋର୍ ଅର୍ଡର ଆଇଲା, ମୁଇଁ ଭିଡିଓ ଟିକେ ବନାମି ବୋଲିକରି ଭାବନି, ଆରୁ ଇଟା ଘରକେ ପଲେଇ ଆଇଲି। ତ ପଛେକା ଇଟା ରିଟର୍ନ ହେବା କି ନି ଯେ ନାଇଁ ଜାନେ, ସେ ୱେବସାଇଟ୍ ମିଲବାର୍ ବି ନାଇଁ, ମୁଇଁ ଖୋଜି ଦେଖନି। ତ ଆପଣ ମାନେ ଯେନ୍ ନାଇଁ ହେଲା, ନାଇଁ ଜାନଲା ୱେବସାଇଟ୍ ନୁ କରୁଛନ୍ କି କେନ୍ ଆଡଭର୍ଟାଇଜ ନୁ କରୁଛନ୍ ବୋଲେ ଆପଣ ଟିକେ ସୁଧରି ଯାନ୍। କାଁ କାଜି ବୋଲେ ଯଦି ବି ଆସଲା ସେଇଟା, ବୋଲେ ଚେକ୍ କରନ୍, ଆଗରୁ ପଇସା ପେମେଣ୍ଟ ନାଇଁ କରନ୍। ଚେକ୍ କରି ସାରଲା ପରେ ଆପଣ ପଇସା ପେମେଣ୍ଟ କରନ୍ ବୋଲେ ଆପଣ ବି ଜାନବେ ଆରୁ କାଣା ସାମାନ ଆଇଛେ ସେଟା ବି ଜାନବେ। ଯଦି ସେନେ ଦେଖବେ ବୋଲେ ସେନେ ଏକା ରିଟର୍ନ ବି କରି ପାରବେ। ତ ମୁଇଁ ଏବେ କରି ରିଟର୍ନ ତ କରି ନାଇଁ ପାରେ, ଆଗକେ କାଣା ହେବା ଦେଖାଯିବା, ମୁଇଁ କମ୍ପ୍ଲେନ୍ ତ କରିଛେଁ। ତ ଗାଇଜ୍, ଆପଣ ମାନେ ତ ଜାନଲେ କି ମୋର୍ ସାଙ୍ଗେ ଫ୍ରଡ୍ ହେଲା। ତ ଆଶା କରୁଛେଁ ତମେ ମାନେ ଏନ୍ତା ନାଇଁ କରବ। ତ ଆମର୍ ଗରିବ୍ ଲୋକମାନେ କେତେ ମେହନତି ପଇସା କିଛି ଇନକମ୍ କରସନ୍ ଆର୍ କିଛି ନିଜର୍ ହିସାବ ଇଚ୍ଛା ଜିନିଷ୍ ଗୁଟେ ଘିନ୍ମି ବୋଲସନ୍, ଲେକିନ୍ କେନ୍ତି ଅକ୍ରିଆ ମାନେ ଥିସନ୍, ଅକ୍ରିଆ ଭଲିଆ ଲୋକମାନେ ଯେନ୍ କି ସହି ନାଇଁ ପାରନ୍, ସେନ୍ତା ଲୋକମାନେ ଏନ୍ତା ଫ୍ରଡ୍ କାମ୍ କରସନ୍ ଗାଇଜ୍, ଯେନ୍ଟା କି ମୋର୍ ସାଙ୍ଗେ ଆଜ୍ ହେଇଛେ। ବହୁତ ମେହନତ କରିଥିନି, ପଇସା ଦୁଇଟା ଠୁଲେଇଥିନି। ହେ 1000 2000 କମାବାଟା ସହଜ ଜିନିଷ୍ ନାଇଁ, ଲେକିନ୍ ସେଟା 5 ମିନିଟ୍ରେ ପଲେଇଗଲା। ତ କାଣା କର୍ମା ଆରୁ, ଯାହା ତ ହେଲା ହେଲା। ତ ଆପଣମାନେ ବି ସେନ୍ତା ହେଇପାରୁନ୍, ସେଥିର୍ଲାଗି ଟିକେ ଦେଖି ଚାହିଁ କରି ଯାଣା ଅନଲାଇନ୍ କରୁଛନ୍, ଟିକେ ବୁଝି ସୁଝି କରି କରନ୍। ବୋଲେ ଯେନ୍ଟା ମଙ୍ଗେଇଥିନି ସେଟା ନାଇଁ ଆସି। ଯଦି ବି ଆପଣମାନେ କିଛି ଅର୍ଡ଼ର କରୁଛନ୍, ଟିକେ ବ୍ରାଣ୍ଡ ବ୍ରାଣ୍ଡ ଆପ୍ ମାନକୁ ଠାନୁ କରନ୍, ଯେନ୍ତା କି ଆମାଜନ୍, ଫ୍ଲିପକାର୍ଟ, ମିଶୋ, ମିନ୍ତ୍ରା, ଯେନ୍ଟା ଫେମସ୍ ଆପ୍ ମାନକେ କରନ୍, ଯେନ୍ଟା କି ଆପଣ ରିଟର୍ନ କରିପାରବେ। ଯେନ୍ଟା କି ଏବେ ମୋରଟା ରିଟର୍ନ ବି ନାଇଁ ହୁଏନେ, ଆର୍ କେନ୍ ଠାନୁ କରିଥିନି ସେଟା ବି ଜଣା ନାଇଁ ପଡ଼ବା, ସେଟା ମିଲବାର୍ ବି ନାଇଁ। ସେଥିର୍ଲାଗି ଆପଣମାନେ ଟିକେ ଶିଖିଥିଅନ୍, ମୋର୍ ଭଲିଆ ଭକୁଆ ନାଇଁ ହୁଅନ୍, ମୋର୍ ନୁ ଆର୍ ଭକୁଆ କିଏ ନାଇଁ ନା ଗାଇଜ୍। ସେ ଯେନ୍ ଡେଲିଭରି ବୟକେ କଲ୍ କନି, ତ ସେ କହେଲା ନାଇଁ ଭାଇ, ଆମେ ହେନ୍ତା କିଛି କରି ନାଇଁ ପାରୁ। ତମେ ଯେନୁ ଅର୍ଡ଼ର କରିଥିଲ, ସେନୁ କ୍ୟାନସେଲ୍ କରବ ବୋଲେ ଏକା ଆମେ ନେଇ ପାରମୁ ବୋଲଲା, କହିଲେ ଭାଇ। ତ ଏନେ ମୋର୍ କିଛି ଭୁଲ୍ ନାଇଁ ନା କହିଲେ। ତ ଆର୍ କାଣା କରମି, ଏନେ ତ ମୋର୍ ହିଁ ଭୁଲ୍ ଅଛେ। ପହେଲା ତ ମୁଇଁ ତ ନିଜେ ଭୁଲ୍ କରିଛେଁ, ଆରୁ ଲୋକକେ କାଣା ନିନ୍ଦା ଦେମି? ତ ହେଇଯାଏସି ଏନ୍ତା ଥରେ ଥରେ ଭୁଲ୍। ତ ଆଗକେ ଠାନୁ ଏନ୍ତା ଭୁଲ୍ ନାଇଁ ହୁଏ ଆଶା କରୁଛେଁ। ଆର୍ ଆପଣମାନେ ବି ଟିକେ ଦେଖି ଚାହିଁ କରି ସପିଂ କରନ୍, ଜାଣା କରୁଛନ୍, ଏନ୍ତା ଭୁଲ୍ ୱେବସାଇଟ୍ରୁ ନାଇଁ କରନ୍, ଯେନ୍ତା କି ମୁଇଁ ଆଜି ପରିସ୍ଥିତି ହେଟା ହେଇ କରିଛେଁ, ଯେନ୍ଟା କି ବହୁତ ମେହନତରେ ପଇସା କିଛି ଇନକମ୍ କରୁଥିବାଟା ସେଟା 5 ମିନିଟ୍ ନେ ପଲେଇ ଯିବା, 5 ସେକେଣ୍ଡ, କିଛି ସେକେଣ୍ଡ ମଧ୍ୟରେ ପଲେଇ ଯାଉଛେ। ସେଥିର୍ ଲାଗି ଆପଣମାନେ ବି ଟିକେ ଶିଖନ୍। ମୁଇଁ ତ ଏନ୍ତା ହେନି, ଆର୍ ଏନ୍ତା ଭୁଲ୍ ନାଇଁ କରେ ମୁଇଁ କେବେ, ଜୀବନରେ ଏନ୍ତା ଭୁଲ୍ କେବେ ନାଇଁ କରେ। ଇନେ ଆର୍ କାହାକେ ଦୋଷ୍ ଦେଇକରି କିଛି ଡେଲିଭରି ବୟ କି ଯେନ୍ ଏଜେଣ୍ଟ ସେ ଲୋକକେ ଦୋଷ୍ ଦେଇକରି କିଛି ଭୁଲ୍ ନାଇଁ ନା। ଭୁଲ୍ ତ ମୁଇଁ ଏକା କରିଛେଁ, ମୁଇଁ ସଜା ବି ପାଇମି ହେଲା। ଆପଣମାନେ ଭୁଲ୍ ନାଇଁ କରନ୍, ଆଉ ଜାଣା କରୁଛନ୍ ଭଲସେ କରନ୍, ଦେଖି ଚାହିଁ କରି କରନ୍। ଆଉ ମିଲମା ଆର୍ ଗୁଟେ ବ୍ଲଗ୍ ନେ। Bye guys.